ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଦେଖୁନ୍, ଇଟା ଛୋଟ୍ ଛୋଟ୍ ଝୁରି, ଯେନ୍ଟାକି ଆମେ କହେସୁଁ ଝିମ ଝୁରି। ପ୍ରାୟତଃ ଇଟା ଖେତ୍ ଖଲାରେ ମିଲସି, ପାଏନ୍ ବର୍ଷିଲେ କି। ତ ଇଟାକେ ଭଲ୍ କରି ଟିକେ ଧୁଇଦେବେ, ଆଉ ବେଶୀ କିଛି ବାଛବାର୍ କେ ନି ପଡ଼େ। ଦେଖୁନ୍, କେତେ ବଢ଼ିଆ ଇଟା ଭଲ୍ କରି ମୁଇଁ ଧୁଇ ଦେଇଛେଁ। ଏଥିରେ ଟିକେ ବଟା ମସଲା ଦେଇଦେମା, ଆଉ ସେଥିରେ ହଲ୍ଦି ଦେଇଦେମା। ବଟା ମସଲାରେ ଜିରା, ଲେସୁନ୍ ଦେଇଦେବେ। ଚାହେଲେ ଆପଣମାନେ ସୁର୍ଷୋ ବି ଟିକେ ସେଥିରେ ବାଟି ପାରବେ। ଇଟା କଲର୍ ଗୁଣ୍ଡ ଟିକେ ଦେଇଦେମା। ଆଉ ଦେଖୁନ୍, ଇଟା ଭଲ୍ କରି ଟିକେ ମିଶେଇ ଦେବେ। ପହେଲାରୁ ଇଟା ସବୁ ମିକ୍ସ କରି କରି ଭଜା ଯାଏସି, ବହୁତ ଟେଷ୍ଟ ଲାଗ୍ସି ଦେଖବେ। ଏଥିରେ ମୁଇଁ 2 ଚାମଚ ଦେଇ ଦଉଛେଁ ଚଉଲ୍ ଗୁଣ୍ଡ। ଚଉଲ୍ ଗୁଣ୍ଡ ଦେଲେ ବଢ଼ିଆ ସେ ଭାଜି ହେସି, ନି ଲଟ୍କେ। ଆପଣମାନେ ବି ଟ୍ରାଏ କରବେ, ଦେଖବେ ବହୁତ ଟେଷ୍ଟ ଲାଗ୍ବା। ସ୍ୱାଦ ଅନୁସାରେ ନୁନ୍ ଦେଇଦେମା, ଆଉ ସେଥିରେ ଆମେ ଦେଇଦେମା ପତାଲି ଦୁଇଟା କାଟି କରି। ହଁ, ନେମି ତ। ଭଲ୍ କରି ଟିକେ ମିଶେଇ ଦେମା ଏଟାକେ, ସବୁ ଆଡ଼କେ ଯେନ୍ତା ମସଲା ଲାଗ୍ବା। ହଁ, ପୁଛମି ନଥି ଦେ। ଦେଖୁନ୍, କେତେ ବଢ଼ିଆ ଛୋଟ୍ ଛୋଟ୍ ଝୁରି ଏ, ବହୁତ ଟେଷ୍ଟ ଲାଗ୍ସି। ଦେଖୁନ୍, ସବୁ ଆଡ଼କେ ମିଶେଇ ଦେଇଛେଁ। ଆଉ ତାର୍ ପରେ କାଣା କର୍ମା, ଗୁଟେ ଦେଖୁନ୍, ଇଟା ଚଟୁକେ ମୁଇଁ ବସେଇ ଦେଇଛେଁ, ଗରମ ହେଇ ସାରିଲାନ, ସେଥିରେ ତେଲ୍ ଦେଇଦେମା। ତେଲ୍ ଗରମ ହେଇ ସାରିଲେ କି ଆମେ ସେଥିରେ ଇହାଦେ କାଣା କର୍ମା, ସେ ଝୁରିକେ ଦେଇଦେମା। ଦେଖୁନ୍, ଇଟା ତେଲ୍ ଗରମ ହେଇ ସାରିଲାନ, ଆଉ ଇଟା ମୁଇଁ ଝୁରିକେ ବି ଦେଇ ଦଉଛେଁ। ବଡ଼୍ ଚଟୁ ଏ, ହେଥିର୍ ଲାଗି ଥରେ କରି ଦେଇ ଦଉଛେଁ। ଆପଣମାନେ ଯଦି ଛୋଟ୍ ଚଟୁ ରଖିଛନ୍ ବୋଲେ ଦୁଇଥର କରିଦେବେ। ଆଉ ହେନ୍ତେ ବି ଚଉଲ୍ ଗୁଣ୍ଡ ଦେଲେ ଝୁରି ନି ଲଟ୍କେ, ଫରେ ଫରେ ହେସି ଦେଖବେ, ବହୁତ ଟେଷ୍ଟ ଲାଗ୍ବା। ବେଶୀ ଟାଇମ୍ ନି ଲାଗେ, ଟିକେ ଟିକେ ଲାଲ୍ ହେଇଗଲେ କି ହେଇଯାଏସି ନ। ଦେଖୁନ୍, ଇଟା ଢାବବାର୍ କେ ବି କିଛି ନି ପଡ଼େ। ଦେଖୁନ୍, 4-5 ମିନିଟ୍ ହେଇଗଲା କି ଇଟା ମୁଇଁ ଲେହେଟେଇ ଦଉଛେଁ। ଦେଖୁନ୍, ଲାଲ୍ ଲାଲ୍ ହେଇଛେ। ଆରାମସେ ଆପଣମାନେ ବାସିରେ ବି ଖାଇ ପାରବେ, ଶୁଖା ଭାତରେ ଖାଇଲେ ବି ଚଲୁଛେ। ବହୁତ ଟେଷ୍ଟ। ଦେଖୁନ୍, ରେଡି ହେଇଗଲାନ। ଯେନ୍ମାନେ ବି ମୋର୍ ଭିଡିଓକେ ନୂଆ କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବ ଆଉ ଲାଇକ୍ କରବାଟା ନି ଭୁଲବେ। ରହୁଛେଁ, ଜୟ।